ଆପଣମାନକେ ଜୁହାର, ସାନମାନକେ କିତିନି କିତିନି ଭଲ ପାଇବା। ମୁଇଁ କବିତା ଆପଣମାନକୁ ସ୍ୱାଗତ କରୁଛେଁ ଓମ୍ ସାଇ ସମ୍ବଲପୁରୀ ଭ୍ଲଗ୍‌କେ। ଆଉ କେନ୍ତା କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ। ଇଟା ଆସିଛୁଁ ଚରଦା ମନ୍ଦିର। ଇଟା ଦେଖୁନ୍, ଆଜ୍ଞା ମୋବାଇଲରେ କଥା ଲାଗୁଛନ୍। ଏଇ, ଏଇଆଡ଼ା ଦେଖୁନ୍, ମନ୍ଦିରଟା ମୁଇଁ ଆପଣମାନକୁ ଦେଖେଇ ଦଉଛେଁ। ଇଟା ଦେଖୁନ୍, ମୁଇଁ ମନ୍ଦିର ବାହାରଟା ଦେଖେଇ ଦଉଛେଁ। ଭିତରକେ ନେଇ ଯାଉଁତାଲି, ପୁରା ବହୁତ ଭିଡ଼ ହେଇଛନ୍। ଏଟା ଦେଖୁନ୍, ଗୁଟେ ଗୁଟେ ସନ୍ଧ୍ୟାରେ କାଁ ହେସି କି ଦୀପମାନେ ସଭେ ଜାଲି ଜାଲି କରି ବଏସନ୍ କି ନି, ବେଲେ ହେଥିର୍ ଲାଗି ବେଶୀ ଭିଡ଼ ହେସନ୍। ଇଟା ଦେଖୁନ୍, ଇଟା ଟାଇମ୍ ହେଇଥିଲାନ 7:30। ଆଉ ଇଟା ଦେଖୁନ୍ ମନ୍ଦିର, ବଢ଼ିଆ ସଜେଇଛନ୍ ବି। ଆଉ ଇନେ ପୁରା ଯାତ୍ରା ବାଗିର୍ ବି ହେସି। ଇଟା ଦେଖୁନ୍, ମୁଇଁ ଯାଉଥିଲି, ଇଟା ଆଜ୍ଞା ମତେ ଭିଡ଼ିଓ ଟିକେ ବାଗିର୍ କରିଦେଇଥିଲେ ଇଟା। ଇଟା ଦେଖୁନ୍, ମୁଇଁ ଯାଉଛେଁ। ଇନୁ ଘିନ୍ମି, ସେ କାଞ୍ଚି ଯୁଡ଼େ ଘିନ୍ମି, ଆଉ ଗୁଟେ କାଣା କିଣିନି ଗା। ହଁ, ଇନେ ସେ ଡୁମେର୍ ଫୁଲ୍ ଯେନ୍ ସେଟା ଘିନ୍ନି, ଆରୁ ସେ ଫୁଲ୍ ମୁଇଁ ନି ଆନିଥାଇ ତ, ଇନୁ ଘିନ୍ନି। ଆଉ ଇଟା ଦେଖୁନ୍, ମୁଇଁ କାଞ୍ଚି ଯୁଡ଼େ ନ ଖାଲି ଘିନିଛେଁ, ମୁଇଁ ସବୁ ନି ଘରୁ ଧରିକିରି ଆସିଛେଁ। ଆଉ ସେ ମୁଇଁ ଘରେ ବନାଲା ଯେନ୍ ଗୁଆ ଘିଅ ଆନିଛେଁ, ସେଟା ଅଖଣ୍ଡ ଜାଲବା ଲାଗି। ଆଉ ଇନେ ଘିଅ ଘିନ୍ବ ବେଲେ ନି, ଯେନ୍ ଘିଅ ଇନେ ଘିନ୍ବ, ଯେନ୍ଟା ଯେନ୍ 50 ଟଙ୍କା କି 180 ଟଙ୍କା ନି ନେସନ୍, ଅଧା କେଜିଆଟା ଗୁଟେ 80 ଟଙ୍କା ଯେନ୍ ନେସନ୍, ସେଟା ଇନେ 150 ଟଙ୍କା ନଉଛନ୍, ଡବଲ୍ ପଇସା ନେସନ୍। ଆଜି ଏନ୍ତା ଭିଡ଼୍ ଦିନ। ଏଟା ଦେଖୁନ୍, ମୁଇଁ କାଞ୍ଚି ଯୁଡ଼େ ନ ଘିନ୍ନି, ଆଉ ଇନ ଫୁଲ୍ ପିଲା ଟିକେ କିଣିନି। ଆଉ ଇଟା ଆମେ ଭିତରକେ ଯିମୁ। ଇଟା ଦେଖୁନ୍, ଭିତରକେ ଯିମୁ ଏଛିନି, ନିହେ ଯାଉଁତାଲି ଭିତରକେ, କେତେ ଭିଡ଼୍ ହେଇଛନ୍ ଦେଖୁନ୍। ଇଟା ପୁରା କେତନି କେତେ ଭିଡ଼୍, କେନ୍ତା କରି ଯିବ ହେଲେ କହୁନ୍। ଇଟା ଆସି ଆଇନୁ ନ ଭିତରକେ। ଇଟା ତାମାନେ ଇନେ ଇ ଭିତରେ ହେନେ ନି ଛାଡ଼ବାର୍, ଇନେ ପୋଲିସ୍ ମାନେ ବି ଜୁଗି ଦେଇଛନ୍। ବେଲା ବେଲକେ ନି ଭିତରକେ ଇଆଡ଼ୁ କିନ୍ଦ୍ରି କିରି, ଭାଉଁରେ କିନ୍ଦ୍ରି କିରି ଯିବାକେ ପଡୁଛେ। ଇଟା ସେ ନିନି ମତେ ଘିଚୁଥିଲା ଯେ ମୁଇଁ ଇଟା ଆଜ୍ଞାଙ୍କୁ ନିଅ ଗା ବେନି ତାହାକେ। ଇଟା ଦେଖୁନ୍ କେତେ ଭିଡ଼୍ ଯେ ମୁଇଁ ଇଆଡ଼ୁ ଦେଖେଇ ଦଉଛେଁ ଆପଣମାନଙ୍କୁ। ବହୁତ ପୁରା ଭିଡ଼୍ ଥିଲେ। ଆଉ ସନ୍ଧ୍ୟାରେ ଟିକେ ଭିଡ଼୍ ହେଇଯାଏସନ୍ କିନି, 4 ବଜେନୁ ଆମେ ହେଥିଲାଗି ସବୁଥର 4 ବଜେନୁ ଯାଏସୁଁ। ଆରୁ ସବୁ ଘିଅ ମାନେ ଦେଇଦେସୁଁ, ସେ ପୁଝାରୀ ଭାଇ ଫୋନ୍ କରସନ୍, ଆଉ ଆମେ ଘରକେ ଭାଗି ଆସୁଁ। ରହି ନି ହୁଏ ଛୁଆମାନଙ୍କର୍ ଲାଗି ନା। ଇଟା ଦେଖୁନ୍, ମନ୍ଦିର ଭିତର ପୁରା ବହୁତ ଭିଡ଼୍ ଅଛନ୍, ଚରଦା ମନ୍ଦିର ଏ। ଆଉ ମହାପ୍ରଭୁଙ୍କୁ କିଏ ଜାନ ଦେଖି ପାରମେ କି ଯେ କିଏ ଜାନିଛେ। କାଁଥିର୍ ଲାଗି ବହୁତ ଭିଡ଼୍ ପୁରା, କେତନି କେତେ ଲୋକ୍ ଦେଖୁନ୍, କେତେ ପୁରା ଭିତରକେ ବି ଯାଇ ନି ହେବା ବିଲକୁଲ। ମୁଇଁ ଯେନ୍ଟା ପାରମି ଦେଖାମି ଆପଣମାନଙ୍କୁ, ବାହାର ଟିକେ ବାକି ଦେଖେଇଦେମି। ଭିତର କିଏ ଜାନ ଭିତର ଦେଖେଇ ନି ପାରେନ, ଯାହା ଜଣା ପଡୁଛି ବହୁତ ଭିଡ଼୍। ଆମେ 4 ବଜେନୁ ଆଏସୁଁ, ବାକି ଆଜି ଆଜ୍ଞା ନି ଥାଇ ଲେଟ୍ ହେଇଗଲା, ବେଲା ବେଲକି ପୁରା ସନ୍ଧ୍ୟାକେ ଆସି ଆଇଛୁଁ। କେତନି କେତେ ଭିଡ଼୍ ଅଛେ ଦେଖଉଛେ, ଦେଖୁନ୍। ଦେଖୁନ୍, ଇଟା ଆମେ କାଁ କରସୁଁ କହେମି କେଁ, ପୁଝାରୀକେ ଏନ୍ତା 100 ଟଙ୍କା ବାକି ଦେଇ ଦେସୁଁ ବେଲେ, ସେ ନେଇକି ସବୁନିକେ ଆଘେ ଆଘେ ଯିବେ ବେଲେ ପଛେ ପଛେ ଆମେ ଯାଏସୁଁ, ଦର୍ଶନ କରିଦେସୁଁ ଆଉ ପୂଜା ଟିକେ ଟିକେ କରିକିରି ଭାଗି ଆଏସୁଁ। ଏନ୍ତା କରସୁଁ ନ। କେତେ ଭିଡ଼୍ ଦେଖୁନ୍, ଏନ୍ତାଥିରେ କାଣା କରିପାରବେ ହେଲେ ଯାଇକିରି, ମୁଇଁ ତ ଏନ୍ତା ମୁଷୁଡ଼ିକି ଯାଇ ନି ପାରେ। ଏଇଟା ଦେଖୁନ୍, ଆମେ ପୂଜା ସାଇନୁ ନ, ଇଆଡ଼େ ମୁଇଁ ଇଟା ଦର୍ଶନ କରି ଯାଉଥିନି ସେ ପାର୍ବତୀ ମନ୍ଦିରକେ। ଇଟା ଦେଖୁନ୍, ସନ୍ଧ୍ୟାରେ, ଇଟା ରାତି 8 ବାଜି ଯାଇଥିଲା ନ। ଏଇଟା ଦେଖୁନ୍, ଯାର୍ ଦୀପ ସେ ଜାଲି ଜାଲି କିରି ବଇଛନ୍। ଏଇଟା ଦେଖୁନ୍, କେତେ ପିଲାମାନେ ବି, ଟୁକେଲ୍ ମାନେ ବି କେତନିଟେ। ଯାର୍ ଯାର୍ ଦୀପ ସେ ଜାଲି ଜାଲି କିରି ଇଟା ମନ୍ଦିର ଚାରି ସାଇଡ୍ ବସିଛନ୍। ଆଉ ଦେଖୁନ୍, ଦେଖଉଛେଁ ଆପଣମାନଙ୍କୁ। ଇଟା ଦେଖୁନ୍, ମୁଇଁ ଟିକେ ସେ ଆର ଫାଲୁ କିନ୍ଦ୍ରି ଆସୁଛେଁ, ଦେଖାଉଛେଁ ଆପଣମାନଙ୍କୁ। ଇଟା ଦେଖୁନ୍, ଇନେ ନିନି ଆର୍ ବାବୁ ଇଟା ଦୁଇ ଜଣ ଭଏସ ଓଭର ଦେଲା ବେଲକେ ରଡ଼ା କିଲ୍ଲା ହଉଥିଲେ, ସେଥିର୍ଲାଗି ସରି, ସାଉଣ୍ଡ ଶୁଭୁଥିବା। ଇଟା ଦେଖୁନ୍, ନିନି ନେ ବାବୁ ଲାଗୁଛେ ଯେ ହେଟା କାନ୍ଦୁଛେ ନିନି। ଇଟା ଦେଖୁନ୍, କେତେ ଲୋକ୍ ପୁରା ସେ ପୁରୀ ମନ୍ଦିର୍ ହେନ୍ତା ପୁରା ବହୁତ ଭିଡ଼ ଏ। ଏଇ ରାତ୍ରି ଦିନ ଟିକେ ଭିଡ଼ ନି ହେସନ୍ ଗାଁ ସବୁ ମନ୍ଦିରେ। ଏଟା ମୁଇଁ ଇନୁ ଟିକେ ବାଗିର୍ ଏଟା ଭିଡ଼ିଓ କରିଦେଇଥିନି। ଆଉ ବେଶୀ ବି ଭିଡ଼ିଓ ନି କରି ନ ହେନୁ। ଆର୍ ଭାଗି ଆସ୍ନୁ ଆମେ, ରାତି ହେଇଯାଇଥିଲା ନ, ଆଏଲାକେ ଫେର୍ ରୁଟି ତରକାରୀ କରବ, ଛୁଆ ପିଲାମାନଙ୍କର୍ ଲାଗି ଖାଏବେ ବଏଲେ ଆର୍ ମୁଇଁ ହେନୁ ଆର୍ ଭିଡ଼ିଓ ନି କରି, ତାର୍ ଆର ଦିନ ଏଟା ଫେର୍ ସକାଲୁ ବେଲା ଟାଇମ୍‌ରେ ଭିଡ଼ିଓ କରିଥିନି। କାଁ କର୍ମା, ଭିଡ଼ିଓ ମାନେ ଟିକେ ଲେଟ୍ ଲେଟ୍‌ରେ ଯାଉଛେ। ଭାଇ ବହେନ୍ ମାନେ, ବଡ଼ମାନକେ ଜୁହାର, ସାନମାନକେ କେତନି କେତନି ଭଲ ପାଇବାର। ମୁଇଁ କବିତା ଆପଣମାନଙ୍କୁ ସ୍ୱାଗତ କରୁଛେ ଓମ୍ ସାଇ ସମ୍ବଲପୁରୀ ଭ୍ଲଗ୍‌କେ। ଆଉ କେନ୍ତା କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ। ଆଜି ଦିନ ହଉଛେ ବୁଧବାର, ଆଉ ଇଟା ବାବୁ ଦେଖୁନ୍, ଆଜି ତାରିଖ ହଉଛେ 2 ତାରିଖ। ଏଇଟା ବାବୁ ଖାଇ, ଏଇଟା ଗାଧି ସାରିଲାନ, ଗାଧେଇ ଗୁଧା କରି ବସିଛେ। ଇଟା ତାକେ ମୁଇଁ ଖୁଏଇ ଦଉଛେଁ। ବଡ଼ ହେଲାନ, ବାକି ଖୁଆବାକେ ପଡୁଛେ। ନିନି ଶୁଇ ପଡ଼ିଛେ ଆଜି। ସେ ଆଜି ଅନ୍ଧାର ଟିକେ ଉଠିଥିଲା ନା, ସେଥିଲାଗି ଶୁଇ ପଡ଼ଲାନ। ଆଉ ଆଜି ନିକେଁ ସେ ମୋର୍ ନାତିର ବାର୍ଥଡେ ଆଏ। ବାର୍ଥଡେ ବେଲେ କାଲି ତାର୍ ବାର୍ଥଡେ ଥିଲା 1 ତାରିଖ। ରାତ୍ରି ଲାଗି ତାର୍ ବାର୍ଥଡେ ନି ମନାନୁ ବଏଲେ ଆଜକା ମନାମୁ। ସେ ଘରକେ ଗଲେ ଆପଣମାନଙ୍କର ସାଙ୍ଗେ ସେୟାର କରମି କାଣା କରୁଛୁଁ ଯେ। ଆଉ ଇଟା ଦେଖୁନ୍, ମୁଇଁ ଆଜି କାଣା କାଣା ରାନ୍ଧିଛେଁ ଆପଣମାନଙ୍କୁ ଦେଖେଇ ଦଉଛେଁ। ଇଟା ଦେଖୁନ୍, ଇଟା ଭାତ୍, ଆଉ ଇଟା ନିକେଁ ମୁନଗା ଆଲୁ ବାଇଗନ୍ ବେସର, ଶାଗ୍, ଆର୍ ଆଲୁ ଭଜା, ଆଉ ଇଟା ଲିଆ ବଡ଼ି। ଏତ୍କି ଆଜି ରନ୍ଧା ଥିଲା। ଆଜ୍ଞା ଯାଇଛନ୍ ସମ୍ବଲପୁର, ଆମର୍ ସେ ୱାଗନର୍ ନିକେଁ, ତାଙ୍କର୍ ସାଙ୍ଗଟେ, ଆଜ୍ଞାଙ୍କର୍ ସାଙ୍ଗଟେ ନେଇଥିଲେ, ବେଲେ ଗୁଟେ ଗାଡ଼ିଟେ ପିଟିଦେଲା ଯେ ସେ ଗାଡ଼ିର ସାମାନ୍ ନେଇଯାଇଛନ୍। କାଁ କର୍ମା, ସାଙ୍ଗଟେ ଆର୍ କହି ନି ହେଲା ତାହାଙ୍କୁ, ତାମାନେ ହେତ୍କି କ୍ଲୋଜ୍ ଆନ୍ ବେଲେ, 2 ଦିନ୍ ତକ୍ ଆଜ୍ଞା ଖାଇନି, ଘରେ କେହି ଖାଇନି ଆମେ। ତାମାନେ ପର୍ସନାଲ୍ ଗାଡ଼ି ରଖିଥିବେ, ଭଡ଼ା ଦେଲେ ଗୁଟେ ଅଲଗା କଥା। ଆମେ ତ ପର୍ସନାଲ୍ ଗାଡ଼ି ରଖିଛୁଁ, ଆମର୍ ନିଜର୍ ଲାଗି ଏ, ଭଡ଼ା ନି ଦଉନ୍। ଆର୍ ସେଟା ଆକ୍ସିଡେଣ୍ଟ ହେଇଗଲେ ଖରାପ୍ ଲାଗ୍ସି କି ନି? ବେଲେ ସେଥିର୍ଲାଗି ଆମେ 2 ଦିନ୍ ତକ୍ ଖାଇନି କି କିଛି ନି। ଆଜି ହେଟା ଆଜ୍ଞା ସମ୍ବଲପୁର ଯାଇଛନ୍ ସାମାନ୍ ନେଇ। ସମ୍ବଲପୁର ବେଲେ ସମ୍ବଲପୁର ସୋରୁମ୍ ବାଲା ମଗେଇ ଦେଇଛେ ସେଟା ଭୁବନେଶ୍ୱରରୁ। ଭୁବନେଶ୍ୱରରୁ କି କେନୁ ଯେ ମୁଇଁ ନି ଜାନି, ସେ ମଗେଇ ଦେଇଛେ। ଆଉ ଆମେ, ଇଟା ନେଇ ଯାଇଛନ୍, ଦୁହି ଭାଇ ଯାଇଛନ୍। ଦୁହି ଭାଇ ବେଲେ ସେ ବଡ଼୍ ଭାଇ ଆଉ ଆଜ୍ଞା କିରି ଯାଇଛନ୍ ସାମାନ୍ ନେଇ। ନିହେ ଆସନ୍ ତାଲି, 11:30 ବଜି ଗଲେନ, ବାକି ଏଛିନି ତ ଟାଇମ୍ 1:30 ବାଜି ଆଏଲାନ। କେନ୍ ବାହାରିଲେନ କାଣା ଯେ ଫୋନ୍ ନିହେ କରେନ୍ ତାଲି, ଫୋନ୍ କରମି ଯାଉଛେଁ। ଆଉ ମୁଇଁ ଟିକେ ଛାଡ଼ିକିରି ଆପଣମାନଙ୍କର ସାଙ୍ଗେ କଥା ଲାଗମି। ମୁଇଁ ବାବୁକେ ଖୁଏଇ ଦେସି ଆଘୋ, ଖୁଏଇ ନେସି, ଆଉ ଫେର୍ ନିନିକେ ଉଠାମି, ନିନିକେ ଫେର୍ ଖୁଆମି। ଲେଟ୍ ହେଇଯାଉଛେ, 1:30 ବାଜିଗଲାନ, ନିହେ ଖାନ୍ ତାଲି ଛୁଆମାନେ। ମୁଇଁ ଖୁଏଇ ଦଉଛେଁ, ଆଉ ଫେର୍ ଆପଣମାନଙ୍କର ସାଙ୍ଗେ କଥା ଲାଗମି। ଇଟା ଦେଖୁନ୍ ବା, ସନ୍ଧ୍ୟାରେ ଇଟା ମୁଇଁ ଯାଇକିରି ଭିଡ଼ିଓ ଟିକେ କରୁଛେଁ। କାଁ କର୍ମା, ଭିଡ଼ିଓ ବିଲକୁଲ୍ କରି ନି ହେବା। ଇଟା ବାବୁ ଆଉ ନିନି କିରି ନାଚୁଛନ୍। ଇଟା ତାର୍ ବାର୍ଥଡେ ଅଛେ, ଦେଖୁନ୍ କେନ୍ତା ନାଚୁଛେ ଯେ ପୁରା ଫୁତୁଙ୍ଗ ଫୁତୁଙ୍ଗ ଡେଗୁଛେ ନ, ତାର୍ ଚାଲିଛେ ନ ଏନ୍ତା। ଇଟା ହେନେ ଟିକେ ବାଗି ଇଟା ବାବୁ ଘରେ ସଭେ ନାଚୁଛନ୍। ଏନେ ଟିକେ ବାଗି ନ ଇଟା ଭିଡ଼ିଓ କରିଦେଇଥିନି, ଆର୍ କିଛି ବି ଭିଡ଼ିଓ ନି କରିନ, ଛୋଟେ ଭିଡ଼ିଓ ଏ। ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର ବି କରିଦେବେ, କମେଣ୍ଟଟେ ସେୟାର କରବେ। ଇଟା ଦେଖୁନ୍, ଏଟା ଏମାନେ ଏନେ ଖେଲୁଥିଲେ ଖଟେ, ଦୁହି ଜଣ ଏଟା ଉଣ୍ଡି ଉଣ୍ଡି ଖେଲୁଛନ୍। ଖଟେ ଡେଗୁଥିବେ, ନାଚୁଥିସନ୍ ଏନ୍ତା। ଏଟା ଆମର୍ ସେ ପୁତୁରା ବହୁ ଘର କୋଠି ଆଏ। ଏଟା ଦେଖୁନ୍, ଏନେ ଦୁହି ଜଣ ଏଟା ନାଚୁଥିଲେ, ଆର୍ ମୁଇଁ ଆନ୍ ଫଟୋଟେ କରିଦେମି ବେଲାକେ ହସୁଥିଲା ଏଟା ମତେ ଦେଖିକିରି। ଆମକୁ ବୋଲଛେ ନାନୀ ମା କହୁଛେ। ଏଟା ଦେଖିନଉନ୍, ଦୁହି ଜଣ ଏଟା ନାଚୁଛନ୍। ନିନି ନି, ଏଟା ସେ ମୋର୍ ଝିଆରୀ, ତାହାକେ କାନ୍ଦଲା ଆକ୍ସନ୍ଟା ବୋଲୁଛନ୍ ଯେ ସେ କରୁଛେ, ସବୁ ପୁରା ଥୁଇ ଦଉଛେ। ତାହାକେ ଇଟା ନିକେଁ 2.5 ବରସ୍ ହେଲା, ଇ ମାସେ ତାହାକେ ପୁରା 2 ବରସ୍ 5 ମାସ୍ ହଉଛେ, ଇଟା 2 ବରସ୍ 5 ମାସ୍ ହଉଛେ। ବେଲା ବେଲକେ ନି ଆଜ୍ଞା କହୁଛନ୍ କି ସ୍କୁଲରେ ଲେଖେଇଦେମା ନାଁ, ଇନ ଆମର୍ ପାଖେ ଶିଶୁ ମନ୍ଦିର୍ ଅଛେ ତ, ଇନେ ଲେଖେଇଦେମା ନାଁ କହୁଛନ୍। ସବୁ ତ କଥା ଜାନଲାନ, ଟୁଣ୍ ବି ନି ଲଟକିବାର୍କେ, ସବୁ କଥା ଜାନଲାନ ବେଲେ କାଁ କରବାର୍ ଲାଗି ରଖମା ଆର୍ ବର୍ଷେଟେ। ହେଥିର୍ଲାଗି ଖଡ଼ିଟା ଛିଏଁ ଦେନୁ, ଆରୁ ଇଟା ଏଡ଼ମିସନ୍ କରିଦେମା କହୁଛନ୍। ଶିଶୁ ମନ୍ଦିର୍ରେ ଏଡ଼ମିସନ୍ କରିଦେମା କହୁଛନ୍। ଆଉ ବାବୁ ତ ଯାଉଛେ, ସେ ଜେଭିୟର ସ୍କୁଲ୍ ଯାଉଛେ। ସେ ନେବାର୍ ଆନବାର୍ ଟିକେ ଅସୁବିଧା ହଉଛେ କିନି ଦୁକାନେ। ସେ ବାବୁ କେନ୍ତା କରସି କି ତାର୍ ବାପା ନେଇଦେଲେ ଯାଇକିରି ଯାଏସି। ଆଉ ଆଜ୍ଞା, ସେ ପିଲାମାନେ ଯଦି ପଠେଇ ବି ଦେବେ ବେଲେ ନାଇଁ ବଲବା ଯିବାର୍ ଲାଗି, ଏନ୍ତା ବିତବିତା ହଉଛେ। ଛୋଟ୍ ଅଛନ୍ ନା ଛୁଆମାନେ, ସେଥିର୍ଲାଗି। ହେଟା ମୋର୍ ଝିଆରୀ ହାଏ ଟିକେ କରିଦିଅ ବଇନି ଯେ ହାଏ କରିଦଉଥିଲି। ଏଟା ବସିଥିଲେ ସମସ୍ତେ। ଦେଖୁନ୍, ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରି କରି କହେବେ। ଏଟା ଦେଖୁନ୍, ମତେ ଟିକେ ଆଜି ଭଲ୍ ନାଇଁ ଲାଗ୍ବାର୍ ନ, ହେଥିର୍ଲାଗି ଭିଡ଼ିଓ ମାନେ ଟିକେ ଟିକେ ଲେଟ୍ରେ ଯାଉଛେ। ବିଲକୁଲ୍ ଭଲ୍ ନାଇଁ ଲାଗ୍ବାର୍, କାମ୍ ବି ସବୁ ରହିଯାଉଛେ, କାମ୍ ଦେଖିକରି ପୁରା ଗୁଡ଼ ହାତ୍ ବସି ଯାଉଛେ, ଆର୍ ଟିକେ ମନ୍ ନାଇଁ ଲାଗ୍ବାର୍ ନ। ଏଟା ଦେଖୁନ୍, ଛୁଆମାନେ ନଚା ଡେଗା ଚାଲିଛେ ନ। ଏନେ ଭିଡ଼ିଓଟାକେ ବି ଏଣ୍ଡ କର୍ମା ନ। ଆଉ ତାର୍ କେକ୍ କାଟ୍ଲାଟା ଟିକେ ବାଗିର୍ ଭିଡ଼ିଓ କରିଦେଇଥିନି। ଆଉ କାହାକେ ନାଇଁ ଡାକିନ, ସେ ବାପା ଖରାପ୍ ହେଇଛନ୍, କାଁ କରି ଭଲ୍ସେ କର୍ମା ବୋଲିକିରି କାହାକେ ନାଇଁ ଡାକି, ଖାଲି ଛୁଆମାନଙ୍କୁ ନ ଡାକି ଦେଇଥିଲେ ଦୁଇ ଚାରିଟାକେ, ଆଉ ଘରେ ଘରେ କରିଦେଇଥିନୁ ଆମେ। ନିଲେ ଭଲ୍ସେ କରସୁଁ ବାର୍ଥଡେଟା। ଇଟା ଦେଖୁନ୍, ତାର୍ କେକ୍, ଛୋଟ୍ଟେ କେକ୍, ବଡ଼୍ କେକ୍ ବି ନି ମିଲଲା, ଛୋଟ୍ଟେ ନ ଥିଲା ବେଲେ ସେଟାକେ ଆନି ଆଇଛୁଁ। ଆଉ ଏଟା କେକ୍ କାଟ୍ବା ସେ, ସାଇଶ୍ରୀ ବି ହେନେ ଠିଆ ଉଠିଛେ। ଦେଖୁନ୍, କେନ୍ତା ତୁମ୍ ପଡ଼ି ଠିଆ ଉଠିଛେ। ଆଉ ଇଟା ସଭେ ଏଟା କେକ୍ ମାନେ କାଟୁଛନ୍। ଛୁଆମାନେ ଏନେ ବସିଛନ୍, ରଡ଼ା କିଲ୍ଲା କେତେ ହଉଥିଲେ। ଇନେ ଭିଡିଓଟାକେ ଏଣ୍ଡ କରୁଛେଁ ନ, ଛୋଟେ ଭିଡିଓ ଏ। ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର ବି କରିଦେବେ।